ଆପଣମାନେ ଥମ୍ବନେଲ୍ ଦେଖିକରି ଜାନି ସାରଲେନ, ଗୁଟେ ନୂଆ ଗୀତ ଆସୁଛେ ଚୁଡ଼ି କଙ୍ଗନା। ମଞ୍ଜେ ଏଣ୍ଟରଟେନମେଣ୍ଟ ପ୍ରେଜେଣ୍ଟସ୍ ଥି ଗୀତଟା ହେଇଛେ ଚୁଡ଼ି କଙ୍ଗନା, a tale of true love। ଗୁଟେ ଜବରଦସ୍ତ ଧମାକାଦାର ଗୀତ ନେଇକରି ଆସୁଛନ୍ ସିଙ୍ଗର ବାପି ଆଉ ସାଙ୍ଗେ ଗାଇଛନ୍ ଅସୀମା ପଣ୍ଡା। ଆପଣମାନେ ତାକର ପହେଲା ଗୀତ ଧକ୍ ଧକ୍ ଗୀତକେ ଯେନ୍ତା କି ବହୁତ ସାରା ପ୍ୟାର ଦେଇଥିଲେ ଆଉ ଗୀତଟା 10 ମିଲିୟନ ଭ୍ୟୁ କ୍ରସ୍ କରି ସାରିଛେ। ଆଉ ତାକର ସେକେଣ୍ଡ ସଙ୍ଗ ଆସିଥିଲା ଓଏ ହୋଏ, ଯେନ୍ ଗୀତଟା 2 ମିଲିୟନ ଭ୍ୟୁ କ୍ରସ୍ ହେଇ ସାରିଛେ। ତ ତାଙ୍କର ଏଟା 3 ନମ୍ବର ଗୀତ ହେବା ଚୁଡ଼ି କଙ୍ଗନା। ତାଙ୍କର ପହେଲା ଗୀତକେ ଯେନ୍ତା ବହୁତ ସାରା ଭଲ ପାଇବାର ଦେଇଛନ୍, ଚୁଡ଼ି କଙ୍ଗନାକେ ବି ଏନ୍ତା ବହୁତ ସାରା ଭଲ ପାଇବାର ଦେଉନ୍। ଚୁଡ଼ି କଙ୍ଗନା ଗୀତକେ ଲେଖିଛନ୍ ପିଣ୍ଟୁ ଛୁରିଆ, ଯାହାର ଲେଖାଥି ଆମେ ନନି, ରସିଆ, ଅକାତ ଏନ୍ତା ଜବରଦସ୍ତ ସୁପର ଡୁପର ହିଟ୍ ଗୀତ ମାନେ ଶୁନି ଆସିଛୁଁ। ତ ସିଓର ଚୁଡ଼ି କଙ୍ଗନା ବି ଆପଣମାନଙ୍କୁ କିଛି ହଟକେ ମିଲବା। ମ୍ୟୁଜିକ୍ ଦେଇଛନ୍ ନିଜେ ବାପି, କମ୍ପୋଜିସନ୍ ଥି ଅଛନ୍ ଖତରନାକ ଢୁଲିଆ ରାଜା ବା। ଆମେ ରେହାନ କମଲ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ଥି ଚୁଡ଼ି କଙ୍ଗନା ଗୀତଟା ଦେଖବାର୍ କେ ପାଏମା। ମୋର୍ ଭିଡିଓର ଡିସ୍କ୍ରିପସନ୍ ରେ ଲିଙ୍କ୍ ଅଛେ, ଆପଣ ଯାଉନ୍, ରେହାନ କମଲ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ କେ ସବସ୍କ୍ରାଇବ କରିଦଉନ୍, ଯେନ୍ଥିରେ ଆପଣମାନଙ୍କର ପାସ୍କେ ବାପି ଆଉ ଅସୀମା ପଣ୍ଡାର ଚୁଡ଼ି କଙ୍ଗନା ଗୀତ ରିଲିଜ୍ ହେଇଗଲେ ଆପଣମାନଙ୍କର ପାସ୍କେ ନୋଟିଫିକେସନଟା ପହଞ୍ଚି ପାରବା ଆଉ ଆପଣମାନେ ଗୀତର ଭରପୁର ମଜା ନେଇ ପାରବେ। ସିଙ୍ଗର ବାପି ଆଉ ଅସୀମା ପଣ୍ଡାର ଗୀତକେ ନେଇକରି ଆପଣମାନେ କେତେ ଏକ୍ସାଇଟେଡ୍ ଅଛନ୍, ଆମକୁ କମେଣ୍ଟ ମାଧ୍ୟମରେ ଜଣାଉନ୍। ଆଶା କରମି ଆପଣମାନଙ୍କୁ ଅପଡେଟଟା ଭଲ୍ ଲାଗିଥିବା।